ତ ଯେନ୍ତା କି ମୁଇଁ ଆପଣମାନକୁ କହିଥିଲି ଯେ ଆମର୍ ଗରିବ ଦୁଖୀ କିମ୍ବା ଛୋଟ ବିଜନେସମ୍ୟାନ ମାନକର୍ ଲାଗି ହଉଛେ ସୋମବାର ବଜାର, ମଙ୍ଗଳବାର ବଜାର, ବୁଧବାର ବଜାର, ଗୁରୁବାର ବଜାର। ଲେକିନ୍ ଯେନ୍ମାନେ ବଡ଼ ଥିଙ୍କିଂ ରଖସନ୍, ଯେନ୍ମାନେ ଶହପତିରୁ ହଜାରପତି, ହଜାରପତିରୁ ଲଖପତି ଆର୍ ଲଖପତିରୁ କରୋଡ଼ପତି ଯେନ୍ମାନେ ହେବାର୍ ଲାଗି ଚାହେସନ୍, ସେମାନକର୍ ଲାଗି ହଉଛେ ଷ୍ଟକ୍ ମାର୍କେଟ, ସେୟାର ମାର୍କେଟ ବା ସେୟାର ବଜାର ବା ସେୟାର ମାନେ ଷ୍ଟକ୍ ବଜାର। ଯଦି ଆପଣମାନେ ବି ସେୟାର ବଜାର ବା ଷ୍ଟକ୍ ମାର୍କେଟରେ ପଇସା ଇନଭେଷ୍ଟ କରି କରି ଇଥିରେ କିଛିଟା ପଇସା ରୋଜଗାର କରବାର୍ ଲାଗି ଚାହୁଁଛନ୍ ବୋଲେ ଆପଣମାନେ ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। କାଏଁ ବେଲେ ଆଜିକା ମୁଇଁ ଏଥିରେ ଆପଣମାନକୁ ପ୍ରାକ୍ଟିକାଲ ହିସାବେ ଦେଖାମି ଯେ ଆପଣମାନେ କେନ୍ତା କରି ଗୁଟେ କମ୍ପାନୀର ସେୟାରକେ ଘିନି ପାରବେ, ସେଟା କେନ୍ତା ହୋଲ୍ଡ କରବେ, ଆଉ ପଛେ ସେଟାକେ ବିକି କରି ଆପଣମାନେ କେନ୍ତା ଏଥିରେ ମୁନାଫା କମେଇ ପାରବେ। ଲେକିନ୍ ସେଥିର୍ ଆଗରୁ ଆପଣମାନେ ପହଲାନୁ ତଲେ ଯେନ୍ ଡେସ୍କ୍ରିପସନରେ ଲିଙ୍କ ଦେଇ ଦେଇଛେଁ, ସେ ଭିଡିଓକେ ଦେଖି ଦଉନ୍ ଯେ ସେୟାର ମାର୍କେଟ ବୋଲେ କାଣା ଆଏ ଆର୍ ଇଟା କେନ୍ତା କାମ କରସି ଯେ ସେଥିର୍ ବାବଦରେ ଡିଟେଲ୍ସ ଭିଡିଓ ଦେଇ ଦେଇଛେଁ। ତ ତଲେ ଡେସ୍କ୍ରିପସନରେ ଭିଡିଓକେ ଆପଣ ପହଲା ଦେଖି ଦଉନ୍। ତାର ସାଙ୍ଗେ ମୁଇଁ ଭିଡିଓ ଷ୍ଟାର୍ଟ କରବାର ଆଗରୁ କହିଦେବାର ଲାଗି ଚାହୁଁଛେ ଯେ ମୁଇଁ କେନ୍ସି ପ୍ରକାର ବି ଫାଇନାନ୍ସିଆଲ ଆଡଭାଇଜର ନାଇଁ ସେ ଯେ ମୁଇଁ କହେମି କି ତମେ ଇ ଷ୍ଟକ୍ରେ ଲଗ, ଇ ସେୟାର ଘିନ, ଇଟା ଘିନ, ସେଟା ମୁଇଁ କହି ନି ପାରେ। ଲେକିନ୍ ମୁଇଁ ଏତେ କହିପାରମି ଯେ ଆପଣମାନେ କେନ୍ତା ଘିନବେ ଆର୍ କେନ୍ତା ଏଥିରେ ଇନଭେଷ୍ଟ କରବେ। ଆଉ ମୁଇଁ କହେମି କି ଯଦି ଆପଣମାନେ ଆଜିର୍ ଯଦି ଇଟା ଶିଖି ଯାଇଛନ୍ ବୋଲେ ଆପଣମାନକୁ ଭବିଷ୍ୟତରେ ବହୁତ କାମ ଦେବା, ଭବିଷ୍ୟତରେ ବହୁତ ଆଗକେ ଯିବା, ଯେନ୍ଟା କି ସେୟାର ମାର୍କେଟଟା। ତ ଆପଣମାନକୁ ମୁଇଁ ରିକ୍ୱେଷ୍ଟ କରମି ଯେ ଆପଣମାନେ ଆଟଲିଷ୍ଟ ଏଥିରେ 100, 150, 2000, 1000, 1000 ଭିତରେ ହେଲେ ଆଟଲିଷ୍ଟ ଲଗେଇ କରି ଦେଖୁନ୍, ଆଉ ପଛେ ଟେଷ୍ଟ କରୁନ୍ କେନ୍ କମ୍ପାନୀରେ ଲଗାଲେ କାଣା ହଉଛେ ଯେ। ତାର ସାଙ୍ଗେ ଆଉ ଗୁଟେ କଥା ଯେ ଆପଣମାନେ ମୁଇଁ ଯେନ୍ କହୁଛେଁ ସେନ୍ତା ହିସାବେ ହିଁ କରବେ। ଏଥିରେ ଦୁଇ ପ୍ରକାର ମାନେ ବଜାର ଥିସି, ଗୁଟେ ହଉଛେ ଯେନ୍ଟା କି ଟ୍ରେଡିଂ ବା ଆପଣମାନଙ୍କର ଇଣ୍ଟ୍ରାଡେ, ଆଉ ଗୁଟେ ହଉଛେ ଡେଲିଭରି। ତ ଆପଣମାନେ ଇଣ୍ଟ୍ରାଡେରେ କେବେ ବି ଟ୍ରେଡିଂ ନି କରବେ, ସବୁବେଲେ ଆପଣମାନେ ଡେଲିଭରିକେ ହିଁ ଚୁଜ୍ କରବେ। ଇଣ୍ଟ୍ରାଡେରେ ଯଦି ଆପଣମାନେ ଟ୍ରେଡିଂ କରୁଛନ୍ ବେଲେ ଆପଣମାନକୁ ବହୁତ ଲସ୍ ସହେବାର୍ ଲାଗି ପଡ଼ବା, ଲେକିନ୍ ଯଦି ଆପଣ ଡେଲିଭରିରେ କରୁଛନ୍ ବେଲେ ସେଥିରେ ମୁନାଫା ବି କମ୍ ହେସି, ମୁନାଫା କମ୍ ମାନେ ବହୁତ ବି ହେସି, ଲେକିନ୍ ସେଥିରେ ମାନେ ମାଇନସ୍ ଯେନ୍ଟା କି ଆପଣମାନଙ୍କର ବହୁତ କମ୍ ହେ। ତ ସବୁବେଲେ ଆପଣ କାଣା କରବେ? ଡେଲିଭରିରେ ହିଁ ଟ୍ରେଡିଂ କରବେ। ତ ଭିଡିଓକେ ଆଗକେ ଦେଖୁନ୍, ଆପଣମାନେ ଭଲସେ ଜାଣିଯିବେ। ତ ଦେଖୁନ୍ ଭିଡିଓ ଆଗକେ। ତ ଆପଣମାନକୁ ସେୟାର ବା ଷ୍ଟକ୍ ଘିନବାର୍ ଲାଗି ହେଲେ ଆପଣମାନେ ନିଜର ଅପଷ୍ଟକ୍ ଆପ୍କେ ଓପନ୍ କରିଦଉନ୍, ଆଉ ସେଥିରେ ନିଜର ୟୁଜର ଆଇଡି ଆଉ ପାସୱାର୍ଡ ଦେଇକରି ସାଇନ୍ ଇନ୍ କରିଦଉନ୍। ସାଇନ୍ ଇନ୍ କରିଦେଲା ପରେ ଏଠାନେ ଆପଣମାନଙ୍କର ଇୟର ଅଫ୍ ବାର୍ଥ ମାଗବା, ବୋଲେ ଆପଣମାନେ କେନ୍ ଇୟରରେ ଜନ୍ମ ହେଇଛନ୍ ଯେ ସେଟାକେ ଏଠାନେ ଦେଇନେବେ। ତାପରେ ଦେଖୁନ୍, ଆପଣମାନେ ଆପ୍ ଖୋଲୁନ୍ ସାର୍ ଆପଣମାନକୁ କିଛି ଇ ପ୍ରକାର ଅଫର୍ ଦେଖାଦେବା ଯେ ଆପଣମାନେ ଏଥିରେ ମାନେ ରେଫର କରି କରି ପର୍ ରେଫରରେ ଆପଣମାନେ 400 ଟଙ୍କା ତକ୍ ଇନକମ୍ କରିପାରବେ, ଆଉ ଏକ୍ସଟ୍ରା 200 ଟଙ୍କା ମିଲବା ଯଦି ଆପଣମାନଙ୍କର ସାଙ୍ଗ ଟ୍ରେଡ୍ କରୁଛେ ବା ଯେନ୍ଟା କି ଷ୍ଟକ୍ ଘିନୁଛେ ବୋଲେ। ତ ଇ ଆଡ୍କେ ଆମେ ଇହାଦେ କାଟିଦେମା, ଆଉ ଏଥିରେ ଆପଣମାନେ ବହୁତ ଟଙ୍କା ବି ଇନକମ୍ କରିପାରବେ। ତାପରେ ଦେଖମା ଯେ ଆପଣମାନେ ଷ୍ଟକ୍ କେନ୍ତାରେ ଘିନି ପାରବେ। ତ ଷ୍ଟକ୍ ବା ସେୟାର ଘିନବାର୍ ଲାଗି ହେଲେ ଆପଣମାନକୁ ଦେଖିପାରୁଥିବେ ଏଠାନେ ୱାଚ୍ ଲିଷ୍ଟ ଅଛି, ତ ଇ ଜାଗାନୁ ଆପଣ କ୍ଲିକ୍ କରିଦେବେ। ଇ ଜାଗାନୁ କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଫାଷ୍ଟ ବୋଲି ଲେଖା ହେଇଛି। ତ ଫାଷ୍ଟ ନେ କ୍ଲିକ୍ କଲା ପରେ ଏଠାନେ ମୁଇଁ ଗୁଟେ ବନେଇ ଦେଇଛେଁ ଫାଷ୍ଟ ବୋଲିକରି ୱାଚ୍ ଲିଷ୍ଟ। ତ ଇ ଜାଗାରେ ଆପଣମାନଙ୍କରଟା ବ୍ଲାଙ୍କ ଥିବା, ତ ଆପଣମାନେ କାଣା କରବେ? କ୍ରିଏଟ୍ ନ୍ୟୁ ୱାଚ୍ ଲିଷ୍ଟ ଠାନେ କ୍ଲିକ୍ କରିଦେବେ। କ୍ରିଏଟ୍ ନ୍ୟୁ ୱାଚ୍ ଲିଷ୍ଟ ଠାନେ କ୍ଲିକ୍ କଲା ପରେ ଆପଣମାନେ ଏଠାନେ କିଛି ବି ନାଁ ଦେଇଦେବେ ନିଜର ୱାଚ୍ ଲିଷ୍ଟର ନାଁ। ତ ମୁଇଁ ନାଁ ଦେଇକରି ଆପଣମାନକୁ ଦେଖଉଛେଁ। ତ ଦେଖୁନ୍, ଏଠାନେ ମୁଇଁ ନାଁ ଦେଇଦେଲି ଅଖାଡୁ ବୋଲିକରି, ଆଉ ଇ ୱାଚ୍ ଲିଷ୍ଟର ନାଁ ହେଇଗଲା ଅଖାଡୁ। ତ ଏଠାନେ ମୁଇଁ ୱାଚ୍ ଲିଷ୍ଟକେ ଆସିକରି, ଏଠାନେ ଯେନ୍ ଅଖାଡୁ ହେଇକରି, ଏଠାନେ ମୁଇଁ ଦେଖିପାରମି ଯେ ମୋର୍ କେତେଟା ୱାଚ୍ ଲିଷ୍ଟ ଅଛି। ବର୍ତ୍ତମାନ ଇହାଦେ ମୁଇଁ ଅଖାଡୁ ୱାଚ୍ ଲିଷ୍ଟରେ ଅଛେଁ। ଠିକ୍ ଅଛି, ଆପଣମାନେ ଏଥର କିଛି ବି ନାଁ ଦେଇପାରବେ। ତାପରେ ଦେଖୁନ୍, ଇ ୱାଚ୍ ଲିଷ୍ଟରେ ଆପଣମାନକୁ ସେୟାର ମାନେ ଆଡ୍ କରବାର ପଡ଼ବା। ଆପଣମାନଙ୍କର ଯେନ୍ ବି ଫେଭରାଇଟ୍ ସେୟାର ଥିବା ବା ଯେନ୍ ବି ଫେଭରାଇଟ୍ କମ୍ପାନୀ ଥିବା, ସେ କମ୍ପାନୀର ସେୟାର ବା ଷ୍ଟକ୍କେ ଆପଣମାନକୁ ଆଡ୍ କରବାର ପଡ଼ବା। ଆଉ ଏଥିରେ ଆଡ୍ କରବାର୍ ଲାଗି ହେଲେ ଦେଖୁନ୍, ଏଠାନେ ପ୍ଲସ୍ ବାଗି ନିଶାନ ଅଛି, ଇ ପ୍ଲସ୍ ଜାଗାନ କ୍ଲିକ୍ କରିଦେବେ। ପ୍ଲସ୍ ଜାଗାନ କ୍ଲିକ୍ କଲା ପରେ ଆପଣମାନେ ସର୍ଚ୍ଚ କରବେ ଯେ ଆପଣମାନେ କେନ୍ କମ୍ପାନୀରେ ପଇସା ଲଗାବେ ବା କେନ୍ କମ୍ପାନୀର ସେୟାର ଆପଣମାନେ ଘିନବେ। ତ ଧରି ଦଉନ୍ ମୁଇଁ ଘିନମି DLFର ସେୟାର। ଧରି ଦଉନ୍ ମୁଇଁ କାଁ କରମି, DLF ବୋଲିକରି ମାରିଦେଲି, ଠିକ୍ ଅଛି। ତ DLF ମାରିଦେଲି, ତ ପଲେଇ ଆଏଲା ଦେଖୁନ୍ NSE DLF ଠାନେ। ମୁଇଁ ଏଠାନେ କାଣା କରିଦେମି? ଆଡ୍ ଠାନେ କ୍ଲିକ୍ କରିଦେମି। ତ ଇଟା ମୋର୍ ୱାଚ୍ ଲିଷ୍ଟରେ ସେଭ୍ ହେଇଗଲା, ମୋର୍ ଆଗଡ଼େ ଆଗଡ଼େ ଏଖା ଶୋ କରବା। ତ ଠିକ୍ ସେନ୍ତା ଆର୍ ଗୁଟେ ମୁଇଁ ସେୟାରଟେ ଘିନମି, ଯେନ୍ଟା କି କାଣା ଘିନମି? ତ ମୁଇଁ ଏଠାନେ କାଣା କରିଦେମି, ଯେନ୍ଟା କି ଗୁଜରାଟ ଗ୍ୟାସ୍, ଠିକ୍ ଅଛି। ତ ଦେଖୁନ୍, ମୁଇଁ JUG ମାରିଦେଲି କି ଗୁଜରାଟ ଗ୍ୟାସ୍ ପଲେଇ ଆଏଲା। ତ ଏଠାନେ ମୁଇଁ ଆଡ୍ କରିଦେମି ଏଟାକେ ବି। ତାପରେ ମୁଇଁ କାଣା ଘିନମି, ଯେନ୍ଟା କି ଟାଟା ଷ୍ଟିଲ୍ ଧରି ଦଉନ୍ ମତେ ଦେଖବାର ଅଛେ, ତ ଟାଟା ଷ୍ଟିଲ୍ ବି ଏଠାନେ ମୁଇଁ ଆଡ୍ କରିଦେମି। ତ ଆପଣମାନକୁ ଯେନ୍ ଯେନ୍ କମ୍ପାନୀ ବି ଆଡ୍ କରବାର ଅଛେ, ଆପଣମାନେ ଏଠାନେ ଆଡ୍ କରିଦଉନ୍। ଆଡ୍ କରିଦେଲା ପରେ ଆପଣମାନକୁ ସବୁ କିଛି ଏଠାନେ ଶୋ କରବା ଯେ ସେ କମ୍ପାନୀ କାଣା କରବାର ଅଛେ, କାଣା ନାଇଁ, ଆପଣମାନକୁ ଟୋଟାଲ ଶୋ କରିଦେବା। ତ ମୁଇଁ ଆଡ୍ କରି କରି ଆଗୁ ଦେଖଉଛେଁ। ତ ଦେଖୁନ୍, ମୁଇଁ ଲାଷ୍ଟରେ ଟାଟା ଷ୍ଟିଲ୍କେ ଆଡ୍ କରିଦେଲି, ଆଉ ମୁଇଁ ଏଠାନେ ବ୍ୟାକ୍ କରିଦେମି। ବ୍ୟାକ୍ କରିଦେଲା ପରେ ଦେଖୁନ୍, ମୋର୍ ଅଖାଡୁ ୱାଚ୍ ଲିଷ୍ଟରେ ତିନିଟା କମ୍ପାନୀ ପଲେଇଛେ, ଯେନ୍ଟା କି ଗୁଟେ DLF, ତାପରେ ଗୁଟେ ଗୁଜରାଟ ଗ୍ୟାସ୍, ଟାଟା। ଟାଟା ଷ୍ଟିଲ୍। ଆପଣମାନେ ଯେକୌଣସି ବି କମ୍ପାନୀର ଇଠାନେ ୱାଚ୍ ଲିଷ୍ଟ ବନେଇ ପାରବେ। ଇ ପ୍ଲସ୍ ଜାଗାନ କ୍ଲିକ୍ କରିକରି ଆପଣମାନେ ଯେକୌଣସି ବି କମ୍ପାନୀର ବାହାର କରିପାରବେ। ତାପରେ ଦେଖୁନ୍, ଇଠାନେ ଇତିର୍ ବାବଦରେ ଯଦି ଜାନବାର ଅଛେ ଯେ କମ୍ପାନୀ କେନ୍ତା ଏ କାଣା ନି, ତ ଇ DLF ଠାନେ ଆପଣ କ୍ଲିକ୍ କରିଦେବେ। ଯେନ୍ ବି ବାବଦରେ ଜାନବାର ଅଛେ ସେଠାନେ କ୍ଲିକ୍ କରିଦେବେ। ସେଠାନେ କ୍ଲିକ୍ କଲା ପରେ ଦେଖୁନ୍, ଇଠାନେ ଆପଣମାନଙ୍କୁ ଚାର୍ଟ ଦେଖେଇଦେବା ଯେ ଆପଣମାନଙ୍କର ଚାର୍ଟଟା କେତେ ଦୂରେ କାଣା ଅଛି। ଧରି ଇଠାନେ ଏକ ଦିନର ଚାର୍ଟ ଦେଖିପାରୁଥିବେ କେତେ ଉପରକେ ଯାଇଛେ, ଏକ ଦିନର ଗ୍ରାଫ କେତେ ଉପରକେ ଯାଇଛେ ଆପଣମାନେ ଦେଖିପାରୁଥିବେ। ତାପରେ ଇଠାନେ ଯେନ୍ଟାକି 5 ଦିନର ଦେଖିଦେବେ, ଠିକ୍ ଅଛି, 5 ଦିନର ଦେଖିଦଉନ୍ କେତେ ଦିନ ଅଛେ। ତାପରେ ଇଠାନେ ଆପଣମାନେ ଏକ ମାସର ବି ଦେଖିପାରବେ ଯେ ତଲେ ଅଛେ କି ଉପରେ ଅଛେ। ତ ଇଥିର୍ ବାବଦରେ ଆପଣମାନଙ୍କୁ ନିଜେ ହିଁ ଏନାଲାଇଜ୍ କରବାର ପଡ଼ବା ଯେ କେନ୍ ମାନେ ସେୟାରରେ, କେନ୍ ଷ୍ଟକ୍ରେ ଲଗାବେ କି ନି ଲଗନ୍ ଯେ। କାଏଁ ବେଲେ ମୁଇଁ ଇଥର ଯେନ୍ଟାକି ଏକ୍ସପର୍ଟ ନି ସେ, ଆଉ ମୁଇଁ ନି ବତାଏ ଯେ ଆପଣମାନଙ୍କୁ, ଆପଣମାନେ କେନ୍ଥିରେ ଲଗାବେ କାଣା ଯେ। ମୁଇଁ ଖାଲି ଇଟା ଏକ୍ଜାମ୍ପଲ୍ ଦେବାର୍ ଲାଗି କହୁଛେଁ। ତ ଏଠାନେ ଚାର୍ଟ ଦେଖିପାରବେ, ଇତାର ବାବଦରେ ନ୍ୟୁଜ୍ ଦେଖିପାରବେ ଯେ ନ୍ୟୁଜ୍ କାଣା ଅଛେ କାଣା ନାଇଁ, ଇଥିର୍ ବାବଦରେ ଆପଣମାନେ ଡାଇରେକ୍ଟ ଦେଖିପାରବେ। ତାପରେ ଦେଖୁନ୍, ଅପସନ୍ ଚେନ୍ ଅଛେ, ଇଥିର୍ ବାବଦରେ ଯାହା ଯାହା ଅଛି ସବୁ ଆପଣମାନେ ଦେଖିପାରବେ। ତାପରେ ଦେଖୁନ୍, ଏଠାନେ ଲାଷ୍ଟରେ ଅଛେ ପୋର୍ଟଫୋଲିଓ। ତ ପୋର୍ଟଫୋଲିଓରେ ଇଟା ଥିବା କି ଆପଣମାନେ ଇ କମ୍ପାନୀର କେତେଟା ସେୟାର ଘିନିଛନ୍ କାଣା ଯେ ସବୁ କିଛି ଏଠାନେ ଆପଣମାନଙ୍କୁ ଦେଖେଇଦେବା। ତାପରେ ଦେଖୁନ୍, ଚାର୍ଟରେ ଆପଣମାନେ ଦେଖିଦେବେ, ଅଲ୍ ଇୟରର ବି ଦେଖିପାରବେ ଯେ ମାନେ ଅଲ୍ ଟୋଟାଲ ଦେଖିପାରବେ ଯେ ଇଟା କେତେ ତଲେ ଥିଲା ଆର୍ କେତେ ଉପରକେ ଯାଇଛେ। ଆପଣମାନେ ଟୋଟାଲ ଗ୍ରାଫ ଦେଖିକରି ବି ଜାଣିପାରବେ ଯେ କମ୍ପାନୀ ଇହାଦେ କେତେ ଷ୍ଟେଜରେ ଅଛେ ଆଉ କେତେ ତଲେ ଥିଲା, କେତେ ଉପରେ ଥିଲା ଯେ ଟୋଟାଲ ଗ୍ରାଫଟା ଆପଣ ଦେଖିପାରବେ। ହେଲା, ପହେଲା ଆପଣମାନେ ଇଥିର୍ ବାବଦରେ ଭଲ୍ କରି ଏନାଲାଇଜ୍ କରବେ, ତାପରେ ଯାଇ ଗୁଟେ କମ୍ପାନୀ ବାବଦରେ ଲଗାବେ। ଲେକିନ୍ ମୁଇଁ ଇଠାନେ କାଣା କରମି, ବହୁତ କମ୍ ଟଙ୍କା ହିଁ ଲଗାମି। କାଏଁ ହେଲେ ବୋଇଲେ ମୋର୍ ପାଖେ ତ ଜହ ଟଙ୍କା ବି ନାଇନ କି ଆପଣମାନଙ୍କର ପାଖେ ଜହ ଟଙ୍କା ନାଇଁ ଥିବା। ତ ଆପଣମାନେ ଶିଖବାର୍ ଲାଗି ହେଲେ ବହୁତ କମ୍ ଟଙ୍କା ଲଗାବେ, ଯେନ୍ଟା କି 500, 1000 ଭିତରେ ହିଁ ଲଗାବେ, ଅଧିକା ନି ଲଗାବେ। ତ ଏଠାନେ ପଇସା ଲଗାବାର୍ ଲାଗି ହେଲେ କାଣା କରବେ? ପହେଲା ଫଣ୍ଡ ନିକେ ପଲେଇ ଆଇବେ। ଫଣ୍ଡ ନିକେ ପଲେଇ ଆଇଲା ପରେ ଦେଖୁନ୍, ଏଠାନେ କିଛି ପ୍ରକାର ସବୁ ଜିରୋ ଜିରୋ ଦେଖୁଥିବା। ତ ଏଠାନେ ଆପଣମାନେ ଏଡ୍ ଫଣ୍ଡ ଠାନେ କ୍ଲିକ୍ କରିଦେବେ। ଏଡ୍ ଫଣ୍ଡ ଠାନେ କ୍ଲିକ୍ କଲା ପରେ ଆପଣମାନେ କେତେ ଟଙ୍କା ଏଡ୍ କରବାର୍ ଲାଗି କହୁଛନ୍ ବୋଲୁଛେ। ତ ଏଠାନେ ମୁଇଁ କାଁ କରମି, 1000 ଟଙ୍କା ବର୍ତ୍ତମାନ ଲାଗି ଏଡ୍ କରିଦେମି। ତ ଦେଖୁନ୍, 1000 ମୁଇଁ ଲେଖିଦେଲି, ଠିକ୍ ଅଛେ, 1000 ଲେଖିଦେଲି। 1000 ଲେଖିଦେଲା ପରେ ଆମର ବ୍ୟାଙ୍କ ଆକାଉଣ୍ଟ ଏଠାନେ ଦେଖେଇ ଦଉଛେ। ତ କେନୁ କରବ ବୋଲୁଛେ, ତ ଗୁଗଲ ପେ, UPI ଯେକୌଣସି ଜାଗାନୁ ବି ଆପଣ କରିପାରବେ। ଗୁଗଲ ପେରୁ କଲେ ଗୁଗଲ ପେରୁ କରିପାରବେ, କିମ୍ବା UPI ରୁ କଲେ ଇନ ନିଜର UPI ID ଦେଇକରି କଣ୍ଟିନ୍ୟୁ କରିକରି ଫୋନ୍ ପେ କିମ୍ବା ପେଟିଏମ୍ ଯେକୌଣସି ଜାଗାରୁ କରିଦେବେ। ତ ମୁଇଁ ଫୋନ୍ ପେରୁ ହିଁ ଇଟାକେ କରିକରି ଦେଖୁଛେ। ତ ଦେଖୁନ୍, ଆପଣମାନେ ଯେତେବେଲେ ଫଣ୍ଡ ଏଡ୍ କରବେ, ଯଦି ଆପଣମାନେ ନେଟ୍ ବ୍ୟାଙ୍କିଂରୁ କରୁଛନ୍ ବେଲେ ଆପଣମାନଙ୍କୁ 7 ଟଙ୍କା ଚାର୍ଜ ଦେବାର୍ ଲାଗି ପଡ଼ବା, ଆଉ ଯଦି UPI ରୁ, ଫୋନ୍ ପେ କିମ୍ବା ଗୁଗଲ ପେରୁ କରୁଛନ୍ ବେଲେ ଆପଣମାନଙ୍କୁ କିଛି ବି ଚାର୍ଜ ଦେବାର୍ ଲାଗି ନି ପଡ଼େ। ବାକି ଧ୍ୟାନ ଦେବେ ଯେ ଆପଣମାନେ ଯେନ୍ ଆକାଉଣ୍ଟ ଇଥିରେ ଏଡ୍ କରିଥିବେ, ସେ ଆକାଉଣ୍ଟରୁ ହିଁ ପଇସା ଡିପୋଜିଟ୍ କରିପାରବେ, ଅଲଗା ଆକାଉଣ୍ଟରୁ ପଇସା ଡିପୋଜିଟ୍ କରି ନି ପାରନ୍। ଧରି ଦଉନ୍, ମୋର୍ ଆକାଉଣ୍ଟ ଲାଷ୍ଟକେ 6655 ଅଛେ, ତ ଇଥିରେ UPI link ଥିଲେ ଯାଇକରି ଇ ଆକାଉଣ୍ଟରୁ ହିଁ ମୁଇଁ ପଇସା ଡିପୋଜିଟ୍ କରିପାରମି। ଅଲଗା UPI ରୁ କି ଅଲଗା ନେଟ୍ ବ୍ୟାଙ୍କିଂରୁ ମୁଇଁ ପଇସା ଡିପୋଜିଟ୍ କରି ନି ପାରେ। ତ ଦେଖୁନ୍, ପଇସା ଆମେ କାଣା କରିଦେଲାନ? ଡିପୋଜିଟ୍ କରିଦେଲାନ। ଡିପୋଜିଟ୍ କରିଦେଲା ପରେ ୱାଚ୍ ଲିଷ୍ଟ ଯେନ୍ ଆମେ ବନେଇଥିଲା, ସେ ୱାଚ୍ ଲିଷ୍ଟକେ ମୁଇଁ ପଲେଇ ଆଇମି। ୱାଚ୍ ଲିଷ୍ଟକେ ଆଇଲା ପରେ ଦେଖୁନ୍, ମୁଇଁ ତିନିଟା ୱାଚ୍ ଲିଷ୍ଟ ବନେଇଛେଁ, ଯେନ୍ଥିରେ କି DLF ଅଛେ, ତାପରେ ଆପଣମାନଙ୍କର ଗୁଜରାଟ ଗ୍ୟାସ୍ ଅଛେ, ଟାଟା ଷ୍ଟିଲ୍ ଅଛେ। ତ ଧରି ଦଉନ୍, ଇହାଦେ ମୋର୍ DLF ଘିନବାର ଅଛେ, DLF ର ଦୁଇଟା ସେୟାର ମତେ ଘିନବାର ଅଛେ, ତ ମୁଇଁ ଏଠାନେ ସିଲେକ୍ଟ କଲି। ସିଲେକ୍ଟ କଲା ପରେ ମତେ ବାଇ ନାଉ ଠାନେ ମୁଇଁ କ୍ଲିକ୍ କରମି। ବାଇ ନାଉ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଏଠାନେ ଅପସନ୍ ଦେଖେଇ ଦଉଛେ, ଡେଲିଭରି ଦେଖେଇ ଦଉଛେ, ଆଉ ଗୁଟେ ଥିବା ଏଠାନେ ଇଣ୍ଟ୍ରାଡେ। ଡେଲିଭରି ଆଉ ଇଣ୍ଟ୍ରାଡେ ଥିବା। ତ ଇଣ୍ଟ୍ରାଡେକେ ଆପଣମାନେ କେବେ ବି ଚୁଜ୍ ନି କରବେ। ଇଣ୍ଟ୍ରାଡେ ହଉଛେ ବହୁତ ରିସ୍କି, ଇଟା ଜୁଆ ଭଳିଆଟା। ଲେକିନ୍ ଯଦି ଆପଣମାନେ ଡେଲିଭରିରେ ଚୁଜ୍ କରୁଛନ୍ ବୋଇଲେ ଇଟା ଆପଣମାନଙ୍କୁ ବହୁତ କମ୍ ରିସ୍କ ହେ ଆଉ ବହୁତ କମ୍ ଫାଇଦା ବି ହେ। ଲେକିନ୍ ଇଣ୍ଟ୍ରାଡେରେ କାଣା ହେସି, ଆପଣମାନେ ଦିନରେ ସବୁ ବିକବାର ଥିସି ବୋଇଲେ ଆପଣମାନେ ଏଥିରେ ବହୁତ ଲସ୍ରେ ବି ପଡ଼ିଯିବେ। ତାପରେ କ୍ୱାଣ୍ଟିଟି ବୋଲଛେ, ତ କ୍ୱାଣ୍ଟିଟିରେ ଆପଣମାନେ କାଣା କରିପାରବେ? ଦୁଇଟା ସେୟାର କି ଗୁଟେ ସେୟାର ଆପଣ ଯେତେ ହେଲେ ବି ଘିନି ପାରବେ। ତାପରେ ଦେଖୁନ୍, ଅର୍ଡର ଟାଇପ୍ ବୋଲଛେ, ଗୁଟେ ଅଛେ ମାର୍କେଟ ବୋଲଛେ, ଆଉ ଯେନ୍ଟାକି ଷ୍ଟପ୍ ଲସ୍ ବୋଲଛେ, ଲିମିଟ୍ ବୋଲଛେ, ଆଉ ଷ୍ଟପ୍ ଲିମିଟ୍ ବୋଲଛେ। ତ ଏଠାନେ ଯଦି ଆପଣମାନେ ଲିମିଟ୍ କରିଦେବେ ବୋଇଲେ ଲିମିଟ୍ରେ ଆପଣମାନେ ଯେତେ ଟଙ୍କା ରଖବେ, ସେତେ ଟଙ୍କା ପ୍ରାଇସ୍ ପଲେଇ ଆଇଲେ ଅଟୋମେଟିକ୍ ଇଟା ଘିନି ହେବା। ଲେକିନ୍ ଆମକୁ ଇହାଦେ ସାଙ୍ଗେ ସାଙ୍ଗେ ଘିନବାର ଅଛେ, ତ ଏଠାନେ ମୁଇଁ ମାର୍କେଟ ରେଟ୍ରେ ହିଁ ଘିନିଦେମି। ତାପରେ କାଣା କରବେ ଆପଣମାନେ? ସବୁ ହେଇଗଲା। ତାପରେ ଏଠାନେ ରିଭ୍ୟୁ ଅର୍ଡର ଠାନେ କ୍ଲିକ୍ କରିନେବି। ତ ଦେଖୁନ୍, ମୋର୍ ଟୋଟାଲ ଦୁଇଟା ଘିନୁଛେ, ଆଉ ଦୁଇଟାକେ ମୋରଟା 835 ଟଙ୍କା ପଡୁଛେ। ତ ଏଠାନେ ମୁଇଁ ବାଇ ନାଉ ଠାନେ କ୍ଲିକ୍ କରିଦଉଛେ। ତ ଦେଖିଦଉନ୍, ଏଠାନେ କାଣା କରବେ? ଡେଲିଭରିକେ କେବେ ବି ଚେଞ୍ଜ ନି କରବେ, ଇଟା ଡେଲିଭରି ହିଁ ଥିବା। ତାପରେ ଆପଣମାନେ ବାଇ ନାଉ ଠାନେ କ୍ଲିକ୍ କରିନେବେ। ବାଇ ନାଉ ଠାନେ କ୍ଲିକ୍ କଲା ପରେ ଦେଖୁନ୍, ଆମରଟା କମ୍ପ୍ଲିଟ୍ ହେଇଗଲାନ ଅର୍ଡର। ଆଉ ଗୁଟେ ଜିନିଷ୍ ଜାନିନଉନ୍, ଯଦି ଆପଣମାନଙ୍କର ପାଖେ 1000 ଟଙ୍କା ନେଇନ ବେଲେ ଆପଣମାନେ 100, 150, 50, 60ରୁ ବି ଷ୍ଟାର୍ଟ କରିପାରବେ। ଯେନ୍ତାକି ଧରିଦଉନ୍, ଇଟା ଗୁଟେ PNB ର ଅଛେ, ତ PNB ର ଗୁଟେ ସେୟାରର ଦାମ ହଉଛେ ଯେନ୍ଟାକି 40 ଟଙ୍କା। ତ 40 ଟଙ୍କିଆ ସେୟାରକେ ବି ଆପଣ ଘିନି ପାରବେ। ଆଉ ଗୁଟେ ଜିନିଷ୍, ମାର୍କେଟଟା ଦେଖୁନ୍, ସବୁଦିନେ ସକାଲର ଯେନ୍ଟାକି 9:15ରୁ ନେଇକରି 3 ବଜେ ତକ୍ ଖୁଲସି। ଆଉ 9:15ରୁ ଯଦି ଆଘ କରୁଛନ୍ କିମ୍ବା 3:15ରୁ ଉପର କରୁଛନ୍ ବେଲେ ଆପଣମାନେ ଘିନି ଏଖା ନି ପାରନ୍। ତ ସବୁବେଲେ ସକାଲର 9 ବଜେନୁ ଯେନ୍ଟାକି ସନ୍ଧ୍ୟାର 3 ବଜେ ତକ୍ ଆପଣ ଘିନି ପାରବେ ବା ଯେନ୍ଟାକି 3 ବଜେ ତକ୍ ଘିନି ପାରବେ। 9 ବଜେନୁ 3 ବଜେ ତକ୍ ମାର୍କେଟ ଖୁଲା ଥିସି। ଆଉ ଯଦି ଆପଣମାନେ ରାତି ଯଦି ଘିନବାର୍ ଲାଗି ଚାହେବେ ବେଲେ ଆପଣମାନେ ଏଇଠାନେ ଦେଖୁନ୍, ଆପଣମାନଙ୍କୁ ଗୁଟେ ଏରରଟେ ଦେଖାବା। ତ ଇଟା ରାତି ନି ଘିନବେ, ଆପଣ କାଣା କରବେ? ସକାଲେ ହିଁ ଘିନବେ। ତ ଦେଖୁନ୍, ରାତି ନି ଘିନବେ, ଇଟା ରାତି ଏଖା ଘିନି ନି ହୁଏ। ତ ଆପଣମାନେ କାଣା କରବେ? ସକାଲର 9:15ରୁ ନେଇକରି 3 ବଜେ ତକ୍ ଆପଣ ଘିନି ପାରବେ। ଆଉ ସଣ୍ଡେରେ କ୍ଲୋଜ୍ ଆଏ, ଛୁଟି ଦିନ ମାନକୁ ଯେନ୍ଟାକି କ୍ଲୋଜ୍ ଥିସି, ଆପଣମାନେ ଜାଣିପାରୁଥିବେ ମାର୍କେଟଟା। ତ ପୁରାପୁରି ମାର୍କେଟ ହିସାବେ ଏଇଟା ହିଁ ଚଲସି। ଆଉ ଇଟା ଦେଖୁନ୍, ଆପଣମାନେ ଯେତେବେଲେ ଇଠାନେ ଦେଖବାର୍ ଲାଗି ଚାହେଁବେ ଯେ ଆପଣମାନଙ୍କର କେନ୍ କେନ୍ଟା ଘିନା ହେଇଛେ କାଣା, ୱାଚ୍ ଲିଷ୍ଟ ନିକେ ପଲେଇ ଆସବେ। ୱାଚ୍ ଲିଷ୍ଟ ନିକେ ପଲେଇ ଆଲା ପରେ DLF ନିକେ ପଲେଇ ଆଇବେ। DLF ନିକେ ପଲେଇ ଆଲା ପରେ ଆପଣମାନଙ୍କର ଅର୍ଡ଼ରକେ ଆପଣମାନେ ଦେଖିପାରବେ। ତାର ସାଙ୍ଗେ ପୋର୍ଟଫୋଲିଓକେ ଆପଣମାନେ ଆସିକରି ଦେଖିପାରବେ ଯେ ଆପଣମାନେ କେତେ ଟଙ୍କା ଲାଭ ହେଇଛେ, କେତେ ଟଙ୍କା କାଣା ହେଇଛେ ଯେ ଆପଣ ସବୁ କିଛି ଏଠାନେ ଦେଖିପାରବେ। ତ ଦେଖିପାରୁଥିବେ, ମୋର ଇହାଦେ ବର୍ତ୍ତମାନ 70 ପଇସା ଲାଭରେ ଦେଖଉଛେ ବା ପରସେଣ୍ଟେଜ ଦେଖିପାରୁଥିବେ, 1 ଟଙ୍କା, 2 ଟଙ୍କା ଏନ୍ତା ଲାଭ ଦେଖଉଛେ। ତ ଆପଣମାନେ ଯେତେ ଟଙ୍କାର ଘିନବେ, ସେନ୍ତା ହିସାବେ ଲାଭ କିମ୍ବା କ୍ଷତି ହେବା। ତ ଇହାଦେ ମୁଇଁ ଦୁଇଟା ଫଣ୍ଡ, ଦୁଇଟା ଯେନ୍ଟାକି ଷ୍ଟକ୍ ଘିନି ଦେଇଛେଁ। ତାପରେ ଦେଖୁନ୍, ଆମେ କାଁ କରିପାରମା, ପୋର୍ଟଫୋଲିଓ ନିକେ ଆସିକରି ସବୁ କିଛି ଦେଖିପାରମା ଯେ ଇନ କାର୍ଟା କେତେ ଘିନା ହେଇଛେ। ତ ମୁଇଁ ପୋର୍ଟଫୋଲିଓ ନିକେ ଆଇଲି, ଆଉ ଦେଖିପାରୁଥିବେ ଇଠାନେ ମୋର ପୋଜିସନ୍ ଜାଗାରେ ଦେଖଉଛେ। ଲେକିନ୍ ଇଟା ଦିନେ ପରେ କାଣା ଦେଖାବା? ହୋଲ୍ଡିଂ ଜାଗାନ ଦେଖାବା। ଆଉ ଦେଖୁନ୍, ହୋଲ୍ଡିଂ ଜାଗାନ ଯେତେବେଲେ ଦେଖାବା, ଇଟାକେ ଆପଣମାନେ ଚାହିଁଲେ ସେଲ୍ ବି କରିପାରବେ। ସେଲ୍ କରବାର୍ ଲାଗି ଦେଖୁନ୍, ଏଠାନେ ଆପଣ କ୍ଲିକ୍ କରବେ, ଆଉ ସ୍କୋୟାର ଅପ୍ ଠାନେ କ୍ଲିକ୍ କରବେ, ଆଉ ଇଟାକେ ଆପଣମାନେ ରିଭ୍ୟୁ ଅର୍ଡ଼ର ଠାନେ କରି କରି ସେଲ୍ ବି କରିପାରବେ। ଲେକିନ୍ ସେଲ୍ କରବାରଟା ଆପଣମାନକୁ ଆଉ ଗୁଟେ ଭିଡ଼ିଓରେ ମୁଇଁ ବତାମି। ତ ଆପଣମାନେ ଏତେବେଲେ ଯାକ ଯଦି ଆପଣମାନେ ଘିନବାର୍ ଲାଗି ଚାହୁଁଛନ୍ ଷ୍ଟକ୍ ବୋଲେ 500, 1000 ଇନଭେଷ୍ଟ କରି କରି ଘିନି ଦେଇଥୁନ୍, ଏଥିରେ ଆପଣମାନେ କେବଳ ଡେଲିଭରିରେ ହିଁ ଘିନବେ, ଇଣ୍ଟ୍ରାଡେରେ କେଭେ ବି ପଇସା ନି ଘିନବେ। ତ ରଖୁଛେଁ, ଜୁହାର। ଯଦି ଭିଡ଼ିଓଟା ଭଲ୍ ଲାଗଲା ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍, ଆଉ ଆଜୁ ହିଁ ଆପଣମାନେ ଗୁଟେ ଗୁଟେ ଷ୍ଟାର୍ଟ କରିଦଉନ୍। ବହୁତ କମ୍ ଟଙ୍କାରେ ଷ୍ଟାର୍ଟ କରୁନ୍, ଲେକିନ୍ ଷ୍ଟାର୍ଟଟା କରୁନ୍, ଆଉ ଅପଷ୍ଟକ୍ କିମ୍ବା ଏଞ୍ଜେଲ ବ୍ରୋକିଂରୁ ହିଁ ଘିନୁନ୍, କାହେଲେ ବୋଲେ ଇଟା ଗୁଟେ ଗୁଟେ ଭରୋସେମନ୍ଦ ଆପ୍ ଏ।